Hello friends, good morning, welcome to my YouTube channel Swati Sambalpuri Vlogs. ଆଉ ଆଜି ଦେଖମା ଚାଲୁନ୍ ବହୁତ ସୁନ୍ଦର ଗୁଟେ ଘରଟେ ଗୃହ ପ୍ରବେଶ ଦେଖମା। ଆଉ ସେଟା ହଉଛେ ମୋର୍ ମାମୁଁ ଘରର୍। ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଗକେ। ଦେଖୁନ୍, ଇଟା ହଉଛେ ମାମୁଁ ଘରର୍ ପୂଜା ଘର୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ପୁରା ଏକ୍ଜାକ୍ଟ ସାଇଜରେ ସେଟା ବନା ହେଇଛେ। ମହାପ୍ରଭୁର ରଥଟା ବହୁତ ସୁନ୍ଦର ଲାଗୁଛେ। ଆଉ କାନ୍ଥିରେ ବି ବହୁତ ସୁନ୍ଦର ଟାଇଲ୍ ହେଇଛେ, ବଢ଼ିଆ ଡିଜାଇନ ହେଇଛେ। ଇଟା ହଉଛନ୍ ମୋର୍ ବଡ଼ ମାମୁଁ ଆଉ ସାନ୍ ମାଇଁ ଠିଆ ହେଇଛନ୍। ଇଟା ହଉଛନ୍ ମୋର୍ ବଡ଼ ମାଇଁ, ଯେନ୍ କି ଗୁରସ୍ ଯେନ୍ ସିଝଉଛନ୍, ଆଉ ଇଟା ହଉଛେ ମୋର୍ ସାନ୍ ମାଉସୀର ପୁଅ। ଇନ ଇଟା ଦେଖୁନ୍, ମୋର୍ ମା ଆଉ ମାଉସୀ ସେ ପୂଜାରୀ ସାଙ୍ଗେ କଥା ହଉଛନ୍ ଆଉ ତାକର୍ ମାମୁଁ ଘରେ କେତେ କେତେଟା ଛୁଆ ଯେ ବହୁତଟେ ବଡ଼ ପରିବାର ଯେ ହେଟା ବୁଝଉଛନ୍ ଆଉ ତାକର୍ ନିଜର୍ ବି ଭାଇ ବହେନ୍ କେତେଟା ଯେ କହୁଛନ୍। ଆଉ ଦେଖୁନ୍, ଆମର୍ ସୋଭି ଏଟା ବାହାରୁ ବୁଲିକରି ପଲେଇ ଆଇଲାନ ଆଉ ତାହାକେ ଆଖି ଜଲଉଥିଲା କୁହୁଲା ଲାଗି ବୋଲିକରି, ହେଥିର୍ ଲାଗି ବାହାରକେ ଯାଇଥିଲା ବୁଲି। ଇଟା ଗୁଟେ ବେଡରୁମ୍ ଦେଖୁନ୍, ଯେନ କି ବହୁତ ସୁନ୍ଦର କରି ସଜା ହେଇଛେ ଆଉ ପୂଜା ସରି ଯାଇଛେ। ଆପଣମାନେ ଦେଖି ପାରୁଥିବେ, ପୂଜା ସରିଗଲାନ। ଆଉ ଦୀପ ଧୂପା ଜଲୁଛେ, ଫୁଲ ଫୁଲା ମଖେଇ କରି ସବୁ ସାରଲେନ ପୂଜା। ଆଉ ଇନ ଦେଖୁନ୍, ଇଟା ହଉଛେ ଆଉ ଗୁଟେ ବେଡରୁମ୍। ସବୁ ସିଲିଂ ବି ଲାଗିଛେ, ଟାଇଲ୍ ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ଫିନିସିଂ ହେଇଛେ। ଇଟା ଆଉ ଗୁଟେ ବେଡରୁମ୍ ଦେଖୁନ୍। ଇଟା ହଉଛେ ଥାର୍ଡ ବେଡରୁମ୍। ଆଶା କରୁଛେଁ ଆପଣମାନଙ୍କୁ ଇ ମାମୁଁ ଘରର ଭିଡିଓଟା ବହୁତ ବଢ଼ିଆ ଲାଗିଥିବା। ବହୁତ କଷ୍ଟେ ବନେଇଛନ୍ ଆଉ ବହୁତ ପରିଶ୍ରମ କରିଛନ୍। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ ଯାଇକରି। ଆଉ ଚ୍ୟାନେଲ୍ରେ ଦେଖିବେ ବେଲ୍ ଆଇକନ୍ ଥିବା, ବେଲ୍ ଆଇକନ୍କେ ପ୍ରେସ୍ କରବେ, ତାକି ଆପଣଙ୍କୁ ସବୁ ନୂଆ ନୋଟିଫିକେସନ୍ ମାନେ ମିଲିଯିବା ଆଉ ମୋର୍ ନୂଆ ନୂଆ ଭିଡିଓ ମାନେ ଆପଣ ଆରାମସେ ଦେଖିପାରିବେ। ହଉ, ରହୁଛେଁ, ଜୁହାର।